ବିଶ୍ୱାସ ବି ଲାଗଲା ମତେ। ହଁ। ବାକି ଡାଉଟ ଲାଗଲା ଗୁଟେ କଥା। କାଣା ଡାଉଟ ଲାଗିଛେ ତମକେ? ତମେ ଯେନ୍ ଇହାଦେ କହୁଛ, କାଣା କହୁଥିଲ କି? ମୋର୍ ଖଲ୍ଲକାର ଯେ ବିମ୍ବର ଖୋଲିଲେ ବେନି। ବିମ୍ବର ବଏଲେ କାଣା କେ କହେସନ୍? ବିମ୍ବର ବଏଲେ ତୁମେ ବ୍ରିଜ ଦେଖିଛ? ମୂଷା ଦୋଲ୍ ଦେଖିଛ କେଁ? ହଁ, ମୂଷା ଦୋଲ୍ ଦେଖିଛେଁ। ମୂଷା ଦୋଲ୍ ଯେନ୍ତା ଗୁଟେ ସୁରୁଙ୍ଗ ହେଇଥିସି। ହଁ। ଦିନେ କୃଷ୍ଣ କହିଥିଲେ ଖଲ୍ଲକାର କେ। କାଁ ବୋଲି? ଯେ ବାବୁରେ, ଦିନେ ନି ଦିନେ ଏ ଜାଗାରେ ବିପଦଟେ ପଡ଼ବା ରେ ପୁଅ। ହଁ। ପଡ଼ି ପଡ଼ି ସେଟା ପଞ୍ଚୁ ପାଣ୍ଡବ କେ ପଡ଼ବା। ହଁ। ତୁଇ ଯଦି ବିପଦରୁ ଉଦ୍ଧାର ନି କରବୁ, ଯଦି ପଞ୍ଚୁ ପାଣ୍ଡବ ମରିଯିବେ, ମହାଭାରତ ଯୁଦ୍ଧ ଆର୍ କେଭେ ନି ହେଇପାରେନ ବୋଲିକରି କୃଷ୍ଣ କହିଲେ ଖଲ୍ଲକାର କେ। ହଁ। ତାପରେ ଯା ଖଲ୍ଲକାର ବିମ୍ବର ଖୋଲିକରି ପଞ୍ଚୁ ପାଣ୍ଡବ କେ ଉଦ୍ଧାର କଲେ ବୋଲଛେ। ଠିକ୍ ଅଛେ। ତମର ବି କଥା ରାଇଟ। ହଁ। ସଖା, ଓଏ! ଯେ ଦିନେ ଦୁର୍ଯ୍ୟୋଧନ ରାଜା କାଣା କରିଥିଲେ ଜାଣିଛ? କାଣା? ସେଇ ପଞ୍ଚୁ ପାଣ୍ଡବକେ ମାରିଦେବାର ଲାଗି, ହଁ, ସେମାନେ ନେଇକି ତାହାକୁ ଯଉଶାଳା ଘରେ ବାନ୍ଧିକି ରଖିଥିଲେ। ହଁ। ବନ୍ଦୀ କରିଥିଲେ। ହଁ। ତ ଦୂତୀଙ୍କର ପୁଅ ସେ ଖଲ୍ଲକାର କାଣା କରିଥିଲେ? କାଣା? ଖାଣ୍ଡବ ବନରୁ ଯଉଶାଳା ଘରକେ ମୂଷା ଯେନ୍ତା ଗୁଟେ ଦୁଲ୍ କୁଡ଼ିକି ଯାଏସି। ହଁ। ସେଇ ପରି ପ୍ରମାଣରେ ସେମାନେ ଗୁଟେ ଏଟା କରିକି ନେଇଥିଲେ, ଗୁଟେ ସୁରୁଙ୍ଗ ବନେଇଥିଲେ। ହଁ, ହଁ। ଯଦି ପଟେ ମୂଷା ଯଦି ଦୁଇଟେ କୁଡ଼ୁଆ ବେଲେ, ହଁ, ଟୋଲା ଟୋଲା ସଂଖ୍ୟାରେ ବାହାର ବାହାରୁଛେ। ବାହାରସି, ବାହାରସି। ବାହାରୁଛେ। ହଁ, ହଁ। ସେ ଭିତରେ ସେ ପାଞ୍ଚଟା ଭାଇ ଚାଲିକି ସେନୁ ଆଇଥିଲେ, ଉଦ୍ଧାର ହେଇଥିଲେ। ହଁ। ତ ସେନେ କେତେ ମାଟ୍ ବାହାରିଥିଲା? ପାଞ୍ଚ ପାଞ୍ଚଟା ଭାଇ ଭିତରେ ଯାଇଥିବେ ବେଲେ ନି ହେଲେ ବି ଟ୍ରକରେ ଖାଲି ନାବ ବେଲେ 10-15 ଟ୍ରକ ମାଟ୍ ବାହାରିଥିଲା। ମାଟ୍ କାଁ କଲି? ପାଏନ୍ ବର୍ଷା ହେଲା, ସବୁ ଉହଲେ ଗଲା। ତମର ସତୀଘାଟ କହବ ହେ। ମୁଇଁ ତମର ଗାଁ ନାଁ ନାନୀ ଉଖରା, ଆମର ସତୀଘାଟ ନାଁ ନି ଧର। ଯେନ୍ତା ପଚରଛେଁ ସେନ୍ତା କହ। ମୁଇଁ ତମର ସରଗିପାଲି ନି ବୋଲବାର ତାଲ। ତୁମେ ବୋଲଛ ତମର ଖଲ୍ଲକାର ବିମର ଖୁଲିଥିଲେ। ହଇ। ମାଟ୍ କାଁ କଲେ ବୋଲଛ ତ? ହଁ। ପାଏନ୍ ବର୍ଷା ହେଲା, ମୁଇଁ ବୋଲଛେ ସବୁ ଧୁଇ ହେଇଗଲା ବୋଲଛେ। ଆଗୋ ଯେବେ ଖଲ୍ଲକାର ଖୋଲି ବିବର, କେ ହୋଇଥିଲା କେଉଁ ଅସ୍ତର, ସେ ମାଟି ରହିଲା କାହିଁ? ଆଗୋ ଏ ପ୍ରଶ୍ନର ଭାବ ବୁଝାଇ କହିବ, ତେବେ ପ୍ରତେ ଯିବ ମନ ପ୍ରାଣ ଧନ, ଶୁଣିବେ ପଣ୍ଡିତ ଜନ। ମୋର୍ ଖଲ୍ଲକାର ବିମ୍ବର ଖୁଲିଥିଲା ବୋଲେ ନାଇଁ ହେଇପାରେ। ଯଦି ବି ତମର ଖଲ୍ଲକାର ବିମ୍ବର ଖୁଲିଥିଲା, କାଏଁ ଅସ୍ତ୍ରରେ ସେ ବିମରଟା ଖୁଲା ହେଇଥିଲା? ଖଲ୍ଲକାରକେ ଅସ୍ତ୍ର ଦେଇଥିଲା କି, ଅସ୍ତ୍ରର ନାଁ କାଏଁ ନା? ଆଉ ସେନେ ଯେନ୍ ମାଟ୍ ବାହାରଲା, ସେ ମାଟ୍ ନେଇକିରି ଖଲ୍ଲକାର ରଖିଛେ କେନ୍ ଜାଗାରେ? ସେ ମାଟ୍ଟା କାଣା ହେଇଛେ ସେଟା କହ। ଏନ୍ତା ପ୍ରଶ୍ନର ଉତ୍ତର ମାନେ ମୋର୍ ଢୁଲିଆ ମାନକେ କହବା ଲାଗି ଫଟ୍ କରି କହିଦେବେ। କିଏ କହେ? ମୋର୍ ଢୁଲିଆ ପାଲିଆ ଯାହାକେ ପଚରାଲେ କହିବେ। ମୋର୍ ହେ ତାସା ବାଲା କହବେ ବି କହିଦେବେ। ମୋର୍ ଖଲ୍ଲକାର ପରେ କାଁ ଅସ୍ତ୍ରରେ ବିମର ଖୁଲିଥିଲେ? ହଁ। ସେ ଅସ୍ତ୍ରର ନାଁ ନି ଜାନବାର୍। ହଁ। କହିଦିଅ କାଁ ବିମର ଖୁଲିଥିଲେ। ହେଟା କାଁଥି ଖୁଲିଥିଲେ ଯେ ହେଟା ବି ଶୁନ୍ ନି ପାଇବାର୍ କାଁ ବୋ? କହିଦିଅ ନୁ। ହଁ। ଶାବଲ, ଗଇଁତି, ରଫା, ଟଙ୍ଗିଆ, ବାଡ଼ି, ଢେଁଟ। ଢେଁଟ ବୋଲି। ଏ ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତ ଆଗେ ଦଉଛେ କହି। ହଁ, ହଁ। ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତ ଆଗେ ଦଉଛେ କହି। କୃଷ୍ଣଙ୍କର ସୁଗୋ ଯୁଡ଼େ ରାକ୍ଷସ, ଏ କୃଷ୍ଣଙ୍କର ସୁଗୋ ଯୁଡ଼େ ରାକ୍ଷସ, ତମେ ଜନ୍ମ କରିଥିଲ ପୁଣ ନାରାୟଣ। ରାକ୍ଷସର ନାମ ଶୁଣ। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ। ହଁ, ହଁ। ଯେତେବେଲେ ମୋର୍ ଖଲ୍ଲକାର ବିମର ଖୁଲି ଯାଉଥିଲେ, ହଁ। କୃଷ୍ଣ ବେଲେ, ବାବୁରେ ଟିକେ ଅଟକୁ ତ ବେଲେ। ହଁ। ତୁଇ ଯେନ୍ ବିମର ଖୁଲି ଯାଉଛୁ ରେ ପୁଅ, କାଁ ଅସ୍ତ୍ର ନ ଖୁଲବୁ ବେଲେ। ହଁ। ସେନୁ ଖଲ୍ଲକାର କହିଥିଲେ, ବାପା ତମର ଆଦେଶ, ତୁମେ ଯାହାଥି ଚାହେଲେ ମୁଇଁ ସେଥି ତ ବିମର ଖୁଲି ପାରମି, ମୋର୍ ଗୁଟେ ଆର୍ କାଁ ଇଚ୍ଛା ତୁମେ କହ ବେଲେ। ତାପରେ କୃଷ୍ଣ କହେଲେ, ମୁଇଁ ଗୁଟେ ଅସ୍ତ୍ରଟେ ଦଉଛେଁ। ହଁ। ମୋର୍ ଅସ୍ତ୍ରରେ ତୁଇ ଯା ବିମର ଖୁଲବୁ ଯେ ଦିନେ ନି ଦିନେ ବିପଦ ବେଲେ ମୋର୍ ଅସ୍ତ୍ର ତତେ ସାହା ହେବା ବେଲେ। କୃଷ୍ଣ ଖଲ୍ଲକାରକେ ଗୁଟେ ବାଣ ଦେଇଥିଲେ। ଏଁ? ଗୁଟେ ଶର ଦେଇଥିଲେ। ତାର୍ ନାଁ କାଣା? ତାର୍ ନାଁ ତୀକ୍ଷଣେଶର। ଯେତେବେଲେ କୃଷ୍ଣ ଦେଇଛନ୍ ଖଲ୍ଲକାରକେ ତୀକ୍ଷଣେଶର, ଯେତେବେଲେ ବିମର ଖୁଲି ଦେଇଛନ୍, ମାଏଟ୍ ଯେ ଡଙ୍ଗର ପର୍ବତ ଭଳିଆ ଇଆଡ଼େ ଗଦା ହେଇଗଲା। କୃଷ୍ଣ ଫେର୍ ସାଙ୍ଗେ ସାଙ୍ଗେ ବିଚାର କଲେ, ଇ ଡଙ୍ଗର ପର୍ବତ ଭଳିଆ ମାଏଟ୍ ଯେନ୍ ଗଦା ହେଇଛେ, ଲୋକମାନେ ଚେକ୍ କରି ଆଇବେ କେହିର୍ ମାଏଟ୍ ବୋଲି। ଯଦି ମୋର୍ ଖଲ୍ଲକାରକେ ଧରିଦେବେ, ସେମାନେ ଅଛନ୍ 100 ଭାଇ, ମୋର୍ ପିଲା ଏକଲା ଅଛେ, ମୋର୍ ପିଲାକେ ମାରିଦେବେ, କିଛି ଗୁଟେ ଉପାୟ କରସି ବେଲେ କୃଷ୍ଣ କାଁ କଲେ ଜାଣିଛ? କାଁ କରିଥିଲେ? ତାଙ୍କର ବାମ ଅଙ୍ଗରୁ ଦୁଇଟା ଲୁମ୍ବ ଘିଚିକି ତଲେ ପକେଇଦେଲେ। ଆର୍ ଯ, ଦୁଇଟା ରାକ୍ଷସ ଜନ୍ମ ହ, ଯେ ମୋର୍ ଖଲ୍ଲକାରକେ ଜଲଦି ଉଦ୍ଧାର କରବ ବେଲେ। ସାଙ୍ଗେ ସାଙ୍ଗେ ସେନୁ ଯୁଡ଼େ ଅସୁର ଜନ୍ମ ହେଇଛନ୍। ସେମାନଙ୍କର ନାଁ କାଁ କାଁ ନା, ସେମାନେ କାଁ କାମ କରୁଥିଲେ? କହେନି ପରେ ଗୋ, ଗୁଟେ ହଉଛେ ରକ୍ଷକାର ଅସୁର, ଗୁଟେ ହଉଛେ ଭକ୍ଷକାର ଅସୁର। ଖଲ୍ଲକାର ବିମର ଖୁଲତେଲ୍ ଯାଉଛେ, ରକ୍ଷକାର ଅସୁର ସବୁ ମାଏଟ୍‌କେ ରଖତେଲ୍ ଯାଉଛେ, ଆର୍ ଭକ୍ଷକାର ଅସୁର ସବୁ ମାଏଟ୍‌କେ ଭକ୍ଷଣ କରିଦେଲେ। ତାକର ନାଁ ଆର୍ ବି ଅଲଗା ନାଁ ଅଛି, ଗୁଟେ ରଣ ବି ବଲସନ୍, ଗୁଟେ ବଣ ବି ବଲସନ୍। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ, ମହାଭାରତେ ପ୍ରମାଣ ବାପ ଧନ, କହେ ଜୟ ଦେବହୀନ। ଲାଷ୍ଟ ପ୍ରଶ୍ନ ପଚରୁଥିଲ ଯେ ତୁଇ କେନ୍ ବଂଶର ଝି ଆର୍ କେନ୍ ବଂଶରେ ଖଟୁଛୁ? ନନ୍ଦ କିଏ, ଦିଅର କିଏ, ଶାଶ କିଏ, ଶଶୁର କିଏ? ଇଟା ହଉଛେ ଢୁଲିଆର ପ୍ରଶ୍ନ। ଆଚ୍ଛା, ଆଚ୍ଛା। କୃଷ୍ଣ ମନକା ନି ପଚରାବ ନ ପ୍ରଶ୍ନ ବୋଲବ, ତୁମେ ସବୁଦିନ ଏନ୍ତା ପଚରୁଥିବ। ଆଗୋ ସୂର୍ଯ୍ୟ ବଂଶେ ଜାତ ହେଲି, ସୂର୍ଯ୍ୟ ବଂଶେ ଜାତ ହେଲି ଗୋ, ଚନ୍ଦ୍ର ବଂଶେ ବିବାହ ହେଲି। ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ବିଦୁ ପ୍ରଭା ବୋଲେ ଶାଶୁଙ୍କର ନାମ ଯେ ମାଧବ ମୋର ଦିଅର, କହ୍ନାଇ ନଣନ୍ଦ ମୋର ବେଣୁଧର ଗୋ, କହିଲି ସଭା ମଧ୍ୟର। 2 ନମ୍ବର କାଣା ପଚରୁଥିଲେ? ତୁମର ଅରିଜିନାଲ ଘଏତା କିଏ? ହଏ ଗୋ, ଘଏତା ତ ଗୁଟେ କହିଥିଲେ ଘଏର ବା, ତମେ ପଚରିଥିଲ ଯେ। ହଇ। ହେମାନେ ସିନା ପଚରୁଥିଲେ ତୋର ଅରିଜିନାଲ ଘଏତା, ହେମାନେ ଆର୍ ବୁଝିଛନ୍ କେଁ? ମୁଇଁ କାଣା ଶହ ଶହଟା ଘଏତା କରିଛେଁ କେଁ? ତତେ କାଁ ଭରସା ଅଛେ ରେ ମା, ତୋର ଗାଁ ମାନେ ତ ଖଚ ଖାଚ ହେଲାନ, ତୁଇ 100ଟା ବି ବର୍ଣ୍ଣନା କରିଥି। ହେନ୍ତା କେଁ? ଦ୍ୱାପର ଯୁଗର ଭାବଗ୍ରାହୀ, ଦ୍ୱାପର ଯୁଗର ଭାବଗ୍ରାହୀ, ସଦାବତୀ ଗର୍ଭେ ମୁଇଁ ଜନମ ହଏ। ଗନ୍ଧର୍ବ ସେନ ଯେ ପିତା ମୋହର, ଶ୍ରୀକୃଷ୍ଣ ଅଟନ୍ତି ପତି ମୋହର, ଇବେ ନିକଟି ପୁତ୍ର ମୋର ବେଣୁଧର ଗୋ, ତମେ ହେବ ଘଏତା ମୋର। ଯେହେତୁ ତମର ଆଡୁ ମୁଇଁ ପିଲା ଛୁଆ ପେଇଛେଁ, ତୁମେ ମୋର ଅରିଜିନାଲ ଘଏତା, ତୁମେ ମୋର ସ୍ୱାମୀ, ତୁମେ ମୋର କୁଟୁମ, ତୁମେ ମୋର ବାଟୁମ, ହେଲା କି ନିହାତି? ହଁ, କେନ୍ତା ହେଲା ବୋଲ? ତୁଇ ବି ଏନ୍ତା କାମ କରୁଛୁ। ବୋଇଲେ ମୁଇଁ ତୋର ସବୁ ବଲ। ସବୁ ନି? ବୋଇଲେ ତୁଇ ମୋର ବହୁ ବି। ବହୁ ବଲବ ବେନି କେଁ? ତୁମେ ତ ଅରିଜିନାଲ ଘଏତା କହବ ବୋଲ, ଯେହେତୁ ତମର ଆଡୁ ଚୋରା ପ୍ରୀତି କରି କରି ପେଇଥିନି, ତୁମେ ମୋର ଅରିଜିନାଲ ଘଏତା, ମାନେ ବିଶ୍ୱାସ ଲାଗଲା କି ନି? କାଣା କେ ବିଶ୍ୱାସ ଲାଗଲା? ତେନୁ ନ କଷି ଆଡ଼େ ନୁନ୍ ଲଗେଇ, ଆର୍ ବିଶ୍ୱାସ ଲାଗଲା କି ନି? ଘରେ ଚପଲ ଥି ପିଟବେ ମତେ। କାଣା ବିଶ୍ୱାସ ନି ଲାଗଲା? କାଣା ନି ବିଶ୍ୱାସ ହେଲା ତମକେ? ଆରେ ମୋର୍ ମା, ତୁଇ ଏଛିନି କାଁ ବୋଲୁଥିଲୁ? କାଁ ବଇନି ଯେ? ଆଗୋ ଯେତେବେଲେ ତୁମେ ତ୍ରେତୟା ଯୁଗରେ ରାମ ଅବତାର ହେଇଥିଲ, ହଁ। ମୁଇଁ ସୁବର୍ଣ୍ଣ ସୀତା ହେଇଥିନି ବୋଲୁଛି। ପ୍ରକୃତରେ ଯେତେବେଲେ ତୁମେ ରାମ ଅବତାର ହେଇଛ, ସତ ମୁଇଁ ସୁବର୍ଣ୍ଣ ସୀତା ହେଇଥିନି ଗୋ। ଯଦି ବି ତୁମେ ସୁବର୍ଣ୍ଣ ସୀତା ହେଇଥିଲ, ହଁ, ହଁ। ସୁବର୍ଣ୍ଣଟା ଥିଲା କେନ୍ ଜାଗାରେ? ସୁବର୍ଣ୍ଣକେ ଆଣିଥିଲା କିଏ? କେତେ ଭରି, କେତେ ମଶା, କେତେ ରତିରେ ସୁବର୍ଣ୍ଣ ସୀତା ତିଆରି କରିଥିଲେ? କାରିଗରଟା କିଏ? କାରିଗରଟା କିଏ? ବିଶ୍ୱକର୍ମା ବାବା ଗଢ଼ିଥିଲେ। କାଣା? ବିଶ୍ୱକର୍ମା ଘର ଦ୍ୱାର ମନ୍ଦିର ଫନ୍ଦିର ସବୁ ବନାସନ୍, ବିଶ୍ୱକର୍ମା ଗଢ଼ିଥିବେ। ବିଶ୍ୱକର୍ମା ସବୁ ଇତେ ଗଢ଼ୁଛନ୍? ସବୁ କରସନ୍। ସବୁ ଗଢ଼ୁଛନ୍? ସବୁ। ହେନ୍ତା ତୁମର ହେ ବିଶ୍ୱକର୍ମା ଇନେ ତ ହାଇଦ୍ରାବାଦକେ ଇଟ୍ ଗଢ଼ି ଯାତା। ହାଇଦ୍ରାବାଦ ବୋଲଛ? ବିଜୟବାଡ଼ା ବି ଯାସନ୍ ଇଟ୍ ଗଢ଼ି, ଚାଲି ଚାଲି ପଲେଇ ଯାସନ୍। ଦାତ ଦେ। ସତେ? ହି ଶୁଣ ଶୁଣ ଦୂତୀକେ ଗୋ, ମୋ କହିବା ଗିର, ଏ ସଭା ମଧ୍ୟରେ ଧନ ଦେବୁ ଗୋ ଉତ୍ତର। ଶୁଣ ଶୁଣ ଦୂତୀକେ ଗୋ, ମୋ କହିବା ଗିର, ଏ ସଭା ମଧ୍ୟରେ ଧନ ଦେବୁ ଗୋ ଉତ୍ତର। ଓହୋ। କେଉଁଠାରେ ସେ ସୁବର୍ଣ୍ଣ ଥିଲା ଗୋ ରହି, କିଏ ଯାଇ ଆଣିଥିଲା ଗୋ ଦୂତୀ ସହି? କେତେ ଭରି କେତେ ମଶା ଥିଲେ ଗୋ ଆଣି, ଆହା ଥିଲେ ଗୋ ଆଣି, କିଏ ସେହି କାଲେଗର ନିର୍ମାଣେ ପୁଣି? ହଉ, ହଉ। କେତେ ଭରି କେତେ ମଶାରେ କଲେ ତିଆର, ହେଲା ନା। ବୁଝାଇ କହିବ ମତେ ଗୋ ଦୂତୀ ମୋର। ହଁ। କେଉଁ ପୁରାଣରେ ଏହା ଅଛି ଗୋ ଲେଖା, ବୁଝାଇ କହିବ ମତେ ଶୁଣ ଗୋ ଦୂତିକା। ମୁଇଁ ସୁବର୍ଣ୍ଣ ସୀତା ହେଇଥିଲି ବୋଲେ ନାଇଁ ହେଇପାରେ। ଯଦି ବି ତୁମେ ସୁବର୍ଣ୍ଣ ସୀତା ହେଇଥିଲ, ସୁବର୍ଣ୍ଣଟା ଥିଲା କେନ୍ ଜାଗାରେ, ସୁବର୍ଣ୍ଣକେ ଆଣିଥିଲା କିଏ? କେତେ ଭରି କେତେ ମଶା କେତେ ରତିରେ ସୁବର୍ଣ୍ଣ ସୀତା ତିଆରି କରିଥିଲେ, କାରିଗରଟା କିଏ? ଧୁଲିଆ ପିଲା। ବିଶ୍ୱକର୍ମା ବଇନି ଯେ ବିଶ୍ୱାସ ନି କଲେ। ହଁ। ବାକସେ ପଡ଼ିଛେ ତାଲା ଗୋ ମାମୁଁ, ବାକସେ ପଡ଼ିଛେ ତାଲା। ଆମର ମିଷ୍ଟର ଆଜ୍ଞା ସୌକି ବାଲା, ସୌକି ବାଲା। ତାଙ୍କର ଠାନେ ମୋର୍ ରସି ଗଲା ନୁଆ ଜହ୍ନ ଉଆଁସ ରାତି। କେତେ ଦମ ଗୋ, କେତେ ଦମ, କେତେ ଦମ ଧରିଥିବା ଛାତି, ଆସୁଛେ ପେସେଞ୍ଜର ଗାଡ଼ି। ଆମେ ଦୁହେଁ ଗୋ, ଆମେ ଦୁହେଁ, ଆମେ ଦୁହେଁ ଯିମୁ ଘିଡ଼ି ଘିଡ଼ି, ଆସୁଛେ ଲରି ମଟର। ଲରି ମଟର ଆଜ୍ଞା ଡ୍ରାଇଭର, ଲରି ମଟର ଆଜ୍ଞା ଡ୍ରାଇଭର, ନୁଆ ଜହ୍ନ ବନ ମାଲିକା। ଆଜ୍ଞା ଧରେ ଦେଲେ 50 ଟଙ୍କା, ହେ ଆଜ୍ଞା ଧରେ ଦେଲେ 50 ଟଙ୍କା, ନୁଆ ଜହ୍ନ ବନ ବୋଲ। ବିହା ନାଇଁ ମା, ବିହା ନାଇଁ, ବିହା ନାଇଁ ଠେଙ୍ଗା ଥିଲେ ଭଲ ଗୁଡ଼ି ନେ କଲେ କିରିଆ। ହେ ଆଜ୍ଞା ଫସିଗଲେ ମାହାଲିଆ। 50 ଟଙ୍କା ଦେଇଛନ୍। ହେ ଆଜ୍ଞା ଫସିଗଲେ ମାହାଲିଆ, ଗୁଡ଼ି ନେ କଲେ କିରିଆ। ମିଷ୍ଟର ଆଜ୍ଞାର ଦୁଃଖ ଯେ ସୁଖ ପ୍ରାପ୍ତ ବୋଲାନ ଦେଖବାର। ହରି ବୋଲ। ସବୁବେଲେ ଶିବ ସେବାରେ ମନ ଥୋବଲାନ ଦେଖବାର। ହରି ବୋଲ। ଆହର ପାରେ। ହରି ବୋଲ। ଆଗ ଦିନେ ହନୁମନ୍ତ କିଷ୍କିନ୍ଧା ଗଲେ। ହଁ, ଗଲେ। ଦିନେ ହନୁମନ୍ତ କିଷ୍କିନ୍ଧା ଗଲେ। 22 ମୋହନ ସାତର ତିଶୁଣା ଆଣିଲେ। 22 ମୋହନ ସାତର ତିଶୁଣା ଆଣିଲେ। 7 ମୋହନ ସାତ ରତିରେ କଲେ ନିର୍ମାଣ। ନିଜେ କାରିଗର ସେ ହନୁମାନ ଯେ ଶୁଣ ହେ ବ୍ରଜମୋହନ। ଶାସ୍ତ୍ରେ ଯାହା ଲେଖା କହିଦେବି ଏକା, ବୁଝିବେ ପଣ୍ଡିତ ଜନ ବାପ ଧନ ଗୋ, ପୁରାଣେ ଦେମି ପ୍ରମାଣ। ଢୁଲିଆ ପିଲା। ଦିନେ ହନୁମାନ କିଷ୍କିନ୍ଧା ଯାଇଥିଲେ। ହଁ। କିଷ୍କିନ୍ଧାରୁ 22 ମୋହନ ସାତ ରତି ସୁନା ଆଣିଥିଲେ। ହଁ। 7 ମୋହନ ସାତ ରତିରେ ସୁବର୍ଣ୍ଣ ସୀତା ତିଆରିଥିଲେ। ହଁ। ସୀତା ମାତାଙ୍କୁ କିଏ ନି ଦେଖିଥେ। ଯେତେବେଲେ ରାମଚନ୍ଦ୍ର ପଞ୍ଚବଟୀ ବନରେ ସୀତା ମାତାଙ୍କୁ ହରେଇ ଦେଇଥିଲେ, ଯେତେବେଲେ ସୀତା ଥାପ କରିଗଲେ, ପହଲା ହନୁମାନ ଯାଇଥିଲେ ଆର୍ ଅଶୋକ ବନରେ ଦେଖିଥିଲେ। ସେ ଅଶୋକ ବନରେ ଦେଖିଥିଲେ ବୋଲେ ତାଙ୍କର ଚେହେରାକେ ଭାବି ଭାବି ଗୁଟେ ସୋର କଲେ, ହେତୁ କଲେ। ଆର୍ ସୀତା ମାତା ଯେନ୍ ପ୍ରକାର ଦିଶୁଥିଲେ, ସେହି ରୂପ ବର୍ଣ୍ଣର ସୁବର୍ଣ୍ଣର ସୀତା ତିଆରିଥିଲେ। ହନୁମାନ ନିଜେ ମିସ୍ତ୍ରୀ, ନିଜେ କାରିଗର, ନିଜେ ସୁନା ଆଣିଥିଲେ କିଷ୍କିନ୍ଧାରୁ 22 ମୋହନ ସାତ ରତି। ବିଶ୍ୱାସ ଲାଗଲା କି ନି? କାଣା ନି ହେଲା? ତୁମେ ତ କେତେ ଭରି କେତେ ମଶା ପତରା ଲୋକ କହେନି, କିଏ ଗରଲା ବେଲ, କାଣା ନି ହେଲା? କାଣା କେ ହେଲା? କାଣା ନି ହେଲା କହ ଶୁନମି। ତୁମେ ଇହାଦେ କାଁ ବଏଲ? କାଁ ବଏନି? ଦିନେ ହନୁମନ୍ତ କିଷ୍କିନ୍ଧା ଗଲେ। ହଁ। 22 ମୋହନ ସାତ ରତି ସୁନା ଆଣିଲେ। ହଁ। 7 ମୋହନ ସାତ ରତିରେ କଲେ ନିର୍ମାଣ। ହଁ। ନିଜେ କାରିଗର ସେ ହନୁମାନ। ହଏ, ହଏ। ଯଦି ବି ହନୁମାନ କିଷ୍କିନ୍ଧାରୁ 22 ମୋହନ ସାତ ରତି ସୁନା ଆଣିଥିଲେ, ହଁ, ହଁ। 7 ମୋହନ ସାତ ରତିରେ ସୁବର୍ଣ୍ଣ ସୀତା ତିଆରି କରିଥିଲେ। ଆଉ ବାକି ସୁନା କାଁ କଲେ? ହେଟା ଗହନା କନୁ ଆର୍ ଖାଏନୁ। ହେଟା ତୁମର ଘରେ ଖାଏବ। ମୁଲୁ ପଚରେଇଥିଲ, ଯେତେ ଅଗଲି ଗଲା ସୁନା କାଁ କଲ ବୋଲି ମତେ ପଚରେଇଛ ଭାଲି ଯେ ତୁମେ। ତ ମତେ ମୁଲୁ କହିଛି ତ, 7 ମୋହନ ସାତ ରତି ସୁନା ହନୁମାନ ଆଣିଥିଲେ, ସୁବର୍ଣ୍ଣ ସୀତା ଗଢ଼ିଥିଲେ, ସରିଗଲା। ଏ ଗୋ, କିଷ୍କିନ୍ଧାରୁ ପୁରା 22 ମୋହନ ସାତ ରତି ଆଣିଥିଲେ, ଆର୍ କାଁ ବୋଲି 7 ମୋହନ ବୋଲବେ? ଯଦି ବି 22 ମୋହନ ସାତ ରତି ଆଣିଥିଲେ, 7 ମୋହନ ସାତ ରତିରେ ସୁବର୍ଣ୍ଣ ସୀତା ହେଲା। ହଁ। ଆଉ ବାକି ଯେନ୍ 22ରୁ 7 ଗଲା, କେତେ ବଞ୍ଚବା? ଆର୍ 15। ଆଉ 15 ମୋହନ ସୁନା ହନୁମାନ ରଖିଛେ କେନ୍ ଜାଗାରେ? ସେ ସୁନାଟା କାଣା ହେଇଛେ, କାହାକେ ଦେଇଛେ ସେଟା କହ। ଏ ଶୁଣ ଗିରି ଟେକା ହେ ନନ୍ଦର ବେଟା, 15 ମୋହନର କଥା। ଶୁଣ ଗିରି ଟେକା ହେ ନନ୍ଦର ବେଟା, 15 ମୋହନର କଥା। 5 ମୋହନ ଯେ ତହିଁରୁ କାଢ଼ିଲେ, 5 ମୋହନ ଯେ ତହିଁରୁ କାଢ଼ିଲେ, ଗଢ଼ିଲେ ଗଜ ମୁକୁତା ଯେ, ଶୁଣ ନନ୍ଦର ବେଟା। ସୀତାର ଗଲାରେ ହୋ, ତାଙ୍କର ଗଲାରେ, ହଁ, ହଁ। ସୀତା ଗଲାରେ ପିନ୍ଧିଲେ ସେଟା ଯେ, ଶୁଣ ନନ୍ଦର ବେଟା। ଢୁଲିଆ ପିଲା, ଯେନ୍ 15 ମୋହନ ସୁନା ଅଗଲି ଯାଇଥିଲା, ହଁ। ହନୁମାନ ସେନୁ ଫେର୍ 5 ମୋହନ କାଢ଼ିଦେଲେ। ହଁ। 5 ମୋହନକେ ଗୁଟେ ହାରଟେ ବନାଲେ ଆର୍ ସେ ସୁବର୍ଣ୍ଣ ସୀତାର ଗଲାରେ ନେଇକରି ପିନ୍ଧେଇ ଦେଇଥିଲେ। ହଁ। ଆର୍ ରହେଲା? 10 ମୋହନ। ଆରୁ ଯେତେ 10 ମୋହନ ରହେଲା, ତାକୁ ପାଞ୍ଚ ଭାଗ କଲେ। ଆରୁ ଯେତେ 10 ମୋହନ ରହେଲା, ତାକୁ ପାଞ୍ଚ ଭାଗ କଲେ। ଦୁଇ ଭାଗ ନେଇ ଚାରି ମୋହନକୁ, ଦୁଇ ଭାଗ ନେଇ ଚାରି ମୋହନକୁ, ବାହେ ବାହୁଟି ବାନ୍ଧିଲେ ହନୁମାନ, ପିନ୍ଧିଲେ କରେ ଯତନ। ଯେନ୍ 10 ମୋହନ ସୁନା ଥିଲା, ହନୁମାନ ଫେର୍ ସେନୁ 4 ମୋହନ କାଢ଼ିଦେଲେ, ଚାରଟା ବାହୁଟି ବନାଲେ, ଆର୍ ତମର ଭଲିଆ ଗୁଟେ ଗୁଟେ ବାହାରେ ସେମାନେ ଦୁଇ ଦୁଇ ମୋହନର ବାହୁଟି ପିନ୍ଧିଲେ। ଆଉ 6 ମୋହନ ରହେଲା। ଆର୍ ରହେଲା 6 ମୋହନ। ହଁ। ଆଗୋ ମସ୍ତକେ ବାନ୍ଧିଲେ କିରଟି କରିଲେ ମହାବଳବନ୍ତ ବୀର, ଓହୋ ମହାବଳବନ୍ତ ବୀର। 3 ମୋହନରେ କିରଟି ହଇଲା, ରହିଲା ଅଧା ହସ୍ତର, ଅରେ ଆ, ଆ। ବନାଥିଲା। ହଁ। ହନୁମାନ ଫେର୍ ତିନ୍ ମୋହନ କାଢ଼ିଦେଲେ। ହଁ। ଗୁଟେ କିରଟି ବନାଲେ ଆର୍ ତମର ଭଲିଆ ସେମାନେ ମସ୍ତକରେ ପିନ୍ଧିଥିଲେ। ଆଉ ତିନ୍ ମୋହନ କାଁ କଲେ? ଦୁଇ ମୋହନକୁ ରଖିଥିଲେ ତାକ ଚୁରାଇ ନେଲା ରାବଣ। ଆଚ୍ଛା। ଦୁଇ ମୋହନକୁ ରଖିଥିଲେ ତାକ ଚୁରାଇ ନେଲା ରାବଣ। ଦେଢ଼ ମୋହନରେ ତାପୁର ହଇଲା, ହଁ। ଦେଢ଼ ମୋହନରେ ତାପୁର ହଇଲା, ରହିଲା ଅଧା ମୋହନ ବାପ ଧନ, ସ୍ୱର୍ଣ୍ଣ ଲଙ୍କା ହେଲା ଜାଣ। ଯେନ୍ ତିନ୍ ମୋହନ ଥିଲା, ସେ ତିନ୍ ମୋହନ ସୁନା ଭିତରୁ ଦୁଇ ମୋହନକେ ରାବଣ ଚୁରେଇ କରି ନେଇଥିଲେ। ଯେ ଦେଢ଼ ମୋହନକେ ଖାଲି ତାଙ୍କର ବସବାର ସିଂହାସନ ବନେଇଥିଲେ, ଆର୍ ଅଧା ମୋହନକେ ଅଗଲେ କରି ରଖିଥିଲେ, ତାହାକେ ସ୍ୱର୍ଣ୍ଣ ଲଙ୍କାର ଲଗେଇଥିଲେ। ଆଉ ଗୁଟେ ମୋହନ କାଁ କଲେ? ଆରୁ ଯେତେକ ମୋହନ ରହିଲା ଗଲେ ସୁନାରୀ ଘରକୁ। ସୁନାରୀ, ହଁ। ଆରୁ ଯେତେକ ମୋହନ ରହିଲା ଗଲେ ସୁନାରୀ ଘରକୁ। କାଶୀ ବୋଲି କରି ସୁନାରୀ ଯେ ଥିଲା, ଆଚ୍ଛା। କାଶୀ ବୋଲି କରି ସୁନାରୀ ଯେ ଥିଲା, ଦେଇଦେଲେ ଯେ ତାହାକୁ ବାପ ଧନ, ଦେଇଦେଲେ ଯେ କାଶୀକୁ। 22 ମୋହନ କନିଷ ମାପନ୍ନ କହେ ଜଗବନ୍ଧୁ ହୀନ। ଆଚ୍ଛା। 22 ମୋହନ କନିଷ ମାପନ୍ନ କହେ ଜଗବନ୍ଧୁ ହୀନ। ଆର୍ ପେଚାକୁ ଯେ ଦେଖ ଗୋ ପାଞ୍ଜୁରି ହୋଇଛେ। ହଁ। ପେଚାକୁ ଯେ ଦେଖ ମୋର୍ ପାଞ୍ଜୁରି ହୋଇଛେ। କୁକୁରକୁ ଯଜ୍ଞଶାଲ ଗୋ ମୋହନ, ମାଙ୍କଡ଼ ଖାଉଛେ ପାନ। ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ଆଚ୍ଛା। ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ପୁରାଣ କହ। ଅବିଶ୍ୱାସ ଥିଲେ ଯାଇ ଦେଖବାରେ, ଅବିଶ୍ୱାସ ଥିଲେ ଗୋ ଯାଇ ଦେଖବାରେ। ଆଗୋ ଏଇ ଦୂତୀ କୃଷ୍ଣଙ୍କର ରହସ୍ୟ ପୀତବାସ, ଦୂତୀ କୃଷ୍ଣଙ୍କର ରହସ୍ୟ। ଢୁଲିଆ ପିଲା। ହଁ। କାଁ ପୁରାଣ ବୋଲୁଥିଲ କାଞ୍ଜି? ଦ୍ୱିତୀୟ ଅଧ୍ୟାୟ 62 ପୃଷ୍ଠାରେ ମଙ୍ଗଳାଧର ଲେଖିଛନ୍। ପୁରାଣର ନାଁ ହଉଛେ ଦୂତୀ କୃଷ୍ଣଙ୍କର ରହସ୍ୟ ଗୀତା। ଇହାଦେ ବିଶ୍ୱାସ ଲାଗଲା କି ନି? ର, ର, ତମର ମାଇ ଘରକେ ଯିମି, କାଁ ହେଲା ତୁମେ ଏନ୍ତା ହଉଛ?